ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଦେଖନ୍, ମୋର୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ ଆପଣମାନକେ। ଆଉ ବିନିଟା ରେଡ଼ି ହେଇଗଲାନ ସ୍କୁଲ ଯିବାର୍ ଲାଗି, ତାକେ ଟିକେ ଝଟପଟ ରେଡ଼ି କରିଦଉଛେଁ। ଟାଇମ୍ ବି ହଉଥିଲାନ। କହିଲି ଯେ ପ୍ରିଭିୟସ୍ ଭିଡ଼ିଓରେ ମୁଇଁ କହିଛେଁ, ଇ ଦୁଇ ଜଣ ନା ତାଙ୍କର୍ ହିସାବରେ ସେମାନେ ଚାଲବେ ବୋଲେ ହେବା କାଏଁ? ଦୁନିଆ କେନ୍ତା ହେଲାନ, ମାନେ ଟାଇମ୍ ହେଇଯାଉଛେ ସ୍କୁଲ ଟାଇମ୍, ଫିର୍ ଭି ଇ ମୋବାଇଲ୍ ଦେଖି ଦେଖିକିରି ଖାଇବା ତ ଲେଟ୍ ହେବା ହିଁ ହେବା ନା। ଆଉ ଏନ୍ତା ଖାଇବା ଉପରେ ଫୋକସ୍ ଥିଲେ ସିନା ଜଲ୍ଦି ଜଲ୍ଦି ଖାଇକିରି ବି କର୍ତା। ସେ ତ ମୋବାଇଲ୍ ଉପରେ ଧ୍ୟାନ ଥିବା ନା ତାର୍, ତ ଲେଟ୍ ହେବା ହିଁ ହେବା। ତ ହେଥିରେ ଟିକେ ଲେଟ୍ ହଉଥିଲା। ସେ ଇଆଡ଼େ ହରବର ହେଇକରି ଲାଷ୍ଟେ କହୁଛେ କି ତମେ ଭିଡ଼ିଓ ବନଉଛ, ହେଥିଲାଗି ମୋର୍ ଲେଟ୍ ହେଇଯାଉଛି। ଆଉ କାଣା କହିବି, ତ ଭିଡ଼ିଓ ଇନ ଟିକେ ସୁଟିଂ କରୁଥିଲି ଯେ ସେଟାକେ ବି ମାନେ କେତେ ଚିଡ଼ଚିଡ଼ ହଉଥିଲା ଯେ ନାଇଁ କୁହନ ଆପଣମାନେ। ମାନେ ଆଉ କାଣା କହିବି, ଇ ମାନେ ବି ହଁ, ଟାଇମ୍ ହେଇଗଲାନ, ଟାଇମ୍ ହେଇଗଲାନ। ଇ ଦୁଇ ଜଣ ଫୋନ୍ ଦେଖିଲା ବେଲେ ହେତ୍କି ବେଲେ ଟାଇମ୍ ନାଇଁ ହୁଏ ନା। ଦେଖନ୍, ବାହାରି ଗଲେ। ଆଉ ଫୋନ୍ ଯେତେବେଲେ ନାଇଁ ଦେଖୁଥିବେ ନା, ମାନେ ଫୋନ୍ ନାଇଁ ଦେଖି ପାରବେ, ହେତ୍କି ବେଲେ ତାଙ୍କର୍ ଟାଇମ୍ ହେଇଯାଉଛି ଖାଲି। ଆଉ କାଣା କହିବି, ସମସ୍ତଙ୍କର ଘରେ ଏଇ ସବୁ ହାଲଚାଲ। ଆଜିକାଲି ଫୋନ୍ ବିନା କିଏ ଚାଲୁଛେ? ସେ କହେସନ୍ ନା, ଝାଡ଼ା ଗଲେ ବି ଫୋନ୍, ଆଉ ବାକି ଜିନିଷ୍ କଲେ ବି ଫୋନ୍, ସବୁ କିଛି କଲେ ବି ଫୋନ୍ ହିଁ ଫୋନ୍। ଆଜିକାଲି ସମସ୍ତଙ୍କ ଫୋନ୍ ହିଁ ଦରକାର। ଜନମ୍ କଲା ଛୁଆକେ ବି ଫୋନ୍ ସାଉଣ୍ଡ ଶୁଣେଇ ଦେଲେ ସେ ଶୋଉଛେ, ହେନ୍ତା ସିଷ୍ଟମ୍ ହେଇଗଲାନ ଏବେ ତ। ଫୋନ୍ର ଜମାନା ଯେହେତୁ ହେଲାନ, ଆଗରେ ଫୋନ୍ ବୋଲେ କାଣା କିଏ ଜାଣି ବି ନାଇଁ ଥାଇତା ହେତ୍କି ବି। ମାନେ ବଡ଼ ବଡ଼ ଘରେ ମାନେ ଗୁଟେ ଦୁଇଟା ଫୋନ୍ ଥିଲା, ଗୁଟେ ଦୁଇଟା ବୋଲେ ନା ହେନ୍ତା ଟିକେ STD ଯେନ୍ ଇଟା ଲ୍ୟାଣ୍ଡଲାଇନ୍ ଫୋନ୍ ଥିଲା। ଆଉ ବାକି ଛୋଟ୍ ମୋଟିଆ ଘରେ କିଏ ପଚାରେ, ହେ ସବୁ ନାଇଁ ଥାଇ। ଆଗର୍ ଜମାନା ସବୁଠାରୁ ବେଷ୍ଟ ଥିଲା, ସବୁଠାରୁ ଭଲ୍ ଥିଲା। ଆଉ ଏବେ ଯେନ୍ ସିଷ୍ଟମ୍ ହେଇଗଲା ନା, ସବୁ ବିଗଡ଼ଉଛେ। ମାନେ ଫୋନ୍ ଦେଇକରି ଛୁଆମାନେ ପୁରା ଜଲ୍ଦି ବିଗଡ଼ି ଯାଉଛନ୍, କ୍ରାଇମ୍ ବି ବେଶୀ ବଢ଼ୁଛେ। ହେନ୍ତା ତ ମାନେ ପୁରା ଖରାପ୍ ହେଇ ଚାଲୁଛେ ସବୁ କିଛି। କୌଣସି ଜିନିଷ୍ଟା, କୌଣସି ମାନେ ଲୋକ୍ ଭଲ୍ ଜିନିଷ୍ଟା ହେତ୍କି ଆକ୍ସେପ୍ଟ ନାଇଁ କରବାର୍, ଖରାପ୍ ଜିନିଷ୍ଟା ଯେତେ ଇଏ କରିଦଉଛନ୍ ଯେ ଜଲ୍ଦି ଆକ୍ସେପ୍ଟ କରିଦଉଛନ୍। ହେଥିର୍ଲାଗି ମୁଇଁ କହୁଛେଁ, ଆଉ କିଛି ନାଇଁନ। ମାନେ ଫୋନ୍ଟା ହିଁ ସମସ୍ତଙ୍କେ ପୁରା ବିଗଡ଼େଇକି ରଖିଦେଲା। ଭଲ୍ ଜିନିଷ୍ଟା ବି ଲୋକ୍ ଗ୍ରହଣ କରୁଛନ୍, ହେତ୍କି ବି ନାଇଁ। ବାକି ଖରାପ୍ ଜିନିଷ୍ଟା ବେଶୀ ଭାଇରାଲ୍ ହଉଛେ କି ନି, ଭଲ୍ ଜିନିଷ୍ଟା। ଏବେ ଦେଖନ୍, ଆମେ କେତେ ପରିଶ୍ରମ କରିକିରି ଭିଡ଼ିଓ ଟିକେ ବନଉଛୁଁ, ସେ ଭିଡ଼ିଓ ମାନେ ସୁଟିଂ ହଉଛେ କି ନି, ସେ ଷ୍ଟାଣ୍ଡ ଠିକ୍ ଅଛେ କି ନି, କେନ୍ତା ଅଛେ, କାହାକେ ଛନେ ଧରିଦିଅ, ମୁଇଁ ଭିଡ଼ିଓ କରବି ବୋଲିକରି କେତେ ରିକ୍ୱେଷ୍ଟ କରବାର୍ ଲାଗି ପଡ଼ବା। ହେତ୍କି ପରିଶ୍ରମ, ତାକେ ଏଡ଼ିଟିଂ କର, ତାକେ ସବୁ ମ୍ୟୁଜିକ୍ ସେଟ୍ କର କି ଯାହା ବି, ଆପଣମାନେ ସମସ୍ତେ ଜାଣିଥିବେ, ଯେନ୍ମାନେ ଭିଡ଼ିଓ ବନାସନ୍ ସମସ୍ତେ ଜାଣିଥିବେ। ତ ଭିଡ଼ିଓ ବନାବା ବେଲେ କେତେ ସାରା ପ୍ରୋବ୍ଲେମ୍ ଫେସ୍ କରବାର୍ ଲାଗି ପଡ଼୍ସି, ଟାଇମ୍ କେତେ କାଢ଼ି କରି ଭିଡ଼ିଓ ବନାବାର୍ ଲାଗି ପଡ଼୍ସି, ଘରର୍ ଲୋକ୍ ସମସ୍ତଙ୍କର୍ କଥା ଶୁଣବାର୍ ଲାଗି ପଡ଼୍ସି, ସବୁ କିଛି ସିଚୁଏସନ୍ ଫେସ୍ କରବାର୍ ଲାଗି ପଡ଼୍ସି। ବାକି ସେ ଭିଡ଼ିଓରେ ଭ୍ୟୁ ନାଇଁ ଆସେ କି ଲାଇକ୍ ନାଇଁ ଆସେ, ହେଟା ଗୋଟେ ବହୁତ ହି ଦୁଃଖର୍ କଥା ଏ। ମୋର୍ ପରା ସବୁ ଲୋକର୍ ଦୁଃଖ, ମାନେ ମୋର୍ ପରା ଯେନ୍ମାନେ ଅଛନ୍ ସମସ୍ତଙ୍କର୍ ଏଇ ଦୁଃଖଟା ବଡ଼ ଏ। ତ ଆଉ କାଣା କହିବି ଆପଣମାନକେ? ତ ଇନ ମୁଇଁ କାଙ୍କଡ଼ ଆନିଥିଲେ ଯେହେତୁ କାଙ୍କଡ଼ଟା ଟିକେ ଜଷ୍ଟ ଇ ପାଣି ଭିଜା ଭିଜା, ଆଉ ବର୍ଷା ମାସର ଶାଗ ସବଜି ଆପଣମାନକେ କହିଛେଁ ଯେ ସଢ଼ି ଯାଉଛି ଜଲ୍ଦି, ଫ୍ରିଜରେ ରଖଲେ ବି ଖରାପ ହେଇଯାଉଛି। ତ ହେଟାକେ ମୁଇଁ କାଙ୍କଡ଼ ଭଜା ବସେଇ ଦେଇଛେଁ। ତାର୍ପରେ ଇଆଡ଼େ ମୁଇଁ ମୁନଗାକେ ଟିକେ ବେସର କରିବି, ସୋରଷ ବଟା ଦେଇକରି ତାକେ ଟିକେ ବେସର କରିବି। ହେଇ ହିସାବରେ ମସଲା ବାଟୁଛେଁ, ଅଦା, ଲସୁନ, ପିଆଜ ଆଉ ସୋରଷ, ଟମାଟର ଏକାଥରେ ବାଟି ଦଉଛେଁ ଆଉ ଇଆଡ଼େ ବନଉଛେଁ ସେଟା। ତ ଲଞ୍ଚ ଲାଗି ସବୁ ରେଡ଼ି ହେଇଗଲା। ହଜବେଣ୍ଡ କହେଲେ କିଛି ନନଭେଜ୍ କରବା କି ବୋଲିକରି, ତାର୍ପରେ ନାଇଁ, ଟିକେ ମୁଇଁ ଡ୍ୟୁଟି ଯାଏସିଁ, ଲେଟ୍ ହେଇଗଲାନ ବୋଲିକରି କହେଲେ, ଟିକେ ଦୂରକୁ ଯିବା ଲାଗି ପଡ଼ଲା, ହେଥିଲାଗି ସେମାନେ ନାଇଁ କରିନା, ମାନେ ଖାଇ ଆସବେ ସେ ନାଇଁ ଆସବେ ସେ। ଆଉ ହେନ୍ତା ଟିକେ ସ୍ପେଶାଲ୍ କିଛି ବନାଲେ ନା ପରିବାର ସମସ୍ତେ ବସିକରି ଖାଇଲେ ହିଁ ଭଲ୍ ଲାଗ୍ସି। ଆଉ ଜଣେ ଲୋକ୍ ବସିକରି ଖାଏବ ବୋଲେ ତ ଡୁମା ଯେନ୍ତା ଲାଗ୍ସି, ଭଲ୍ ନାଇଁ ଲାଗେ ବହୁତ୍, ମାନେ ମତେ ତ ହେନ୍ତା ହିଁ ଲାଗ୍ସି, ଖାଏବାର୍ ଲାଗି ମନ୍ ବି ନାଇଁ ଲାଗେ। ଏନ୍ତା ସିମ୍ପଲ୍ ବନେଇ କରି ଖାଇଲ ବି ଖାଇଲା ପରା ନାଇଁ ଲାଗେ। ପରିବାର ସମସ୍ତେ ବସିକରି ଖାଇଲେ ସିମ୍ପଲ୍ ବନେଇଲେ କି ଯାହା ବନାଲେ ବି ଖାଆ ପରା ଲାଗ୍ସି କି ଯାହା ବି। ତ ସେମାନେ ଯିବାର୍ ଥିଲା, ତ ହେଥିଲାଗି ମୁଇଁ ମନା କଲି, ନାଇଁ, ନାଇଁ ଆଣ ନା। ଆଉ ଦେଖାଯାଉ, ସନ୍ଧ୍ୟା ବେଲେ ଯଦି ଆଣବ ତ ଭଲ୍ କଥା, ନାଇଁ ହେଲେ ବି ଭଲ୍ କଥା, କିଛି ଅସୁବିଧା ନାଇଁନ। ଆଉ ହେନ୍ତା ବି ଶ୍ରାବଣ ସରିଗଲା, ଜଲ୍ଦି ଟିକେ ଆଇଁଷ ଖାଇବି, ହେନ୍ତା କିଛି ନାଇଁନ ଆମର୍। ଇଥରେ ଆମେ ଶ୍ରାବଣ ନାଇଁ ମାନିନା, ଆମେ ପୁରା କଣ୍ଟିନ୍ୟୁ ଖାଇ ଚାଲଲୁ, ବଲେ କଣ୍ଟିନ୍ୟୁ ନାଇଁ ନା, ହେନ୍ତା ବାର ଦେଖିକରି ଖାଇଲୁ। କାଁ ଯେ ନା 3-4 ବର୍ଷ ଶ୍ରାବଣ ମାନଲୁ, ହେନ୍ତି ବି ମତେ ଗୋଟେ, ମାନେ ମୁଇଁ ଗୋଟେ ଭିଡ଼ିଓ ଦେଖଲି ଯେ ସେ ଭିଡ଼ିଓରେ କାହାକେ ଠକୁଛ ଏନ୍ତା କହେଲା, କାହାକେ ଠକୁଛ, ସବୁ 12 ମାସ ତ ଖାଉଛ ଆଇଁଷ ବିଷରେ, ଆର୍ ଶ୍ରାବଣ ଆସିଲେ ଟିକେ ମାନି ଦଉଛ ଯେ ଭଗବାନକେ ଉଲ୍ଲୁ ବନଉଛ କି ବୋଲିକିରି ମୁଇଁ ଯେନ୍ ଭିଡ଼ିଓଟା ଦେଖିଲି, ମତେ ହେଟା ପୁରା ମୋର୍ ହାର୍ଟ ଟଚ୍ ଭିଡ଼ିଓ ହେଇଗଲା, ମାନେ ମତେ ବିଲକୁଲ ବି ଇଏ ନି ଲାଗି। ଇଟା ତ ସତ୍ କଥା, ରିଏଲ୍ କଥା ଏ। ଭଗବାନ କାଣା ନି ଦେଖବାର୍? ସବୁ କିଛି ଦେଖୁଛନ୍। ବାକି ଆଉ ହେ ଭଗବାନ ଠାରୁ କାଣା ଲୁଚା ଛପା ଅଛେ ଯେ? ହେଥିଲାଗି ଆଉ ଖାଇବା ଲାଗି ଇଥରକ ଇଚ୍ଛା ଲାଗଲା, ଆଉ ନେଇ ଥାଉ ନା। ଇ ହେଲେ ବି ଆମର୍ ଘରେ ନା ଶ୍ରାବଣ ମାନମୁ ବୋଲେ ନା, ଆମେ ଆଗରୁ ମାନୁଥିଲୁ, 3 ବର୍ଷ କି 4 ବର୍ଷ ମାନଲୁ ବୋଧେ। ତ ହେ ଟାଇମ୍ରେ ନା କେନ୍ତା ନା କେନ୍ତା ଗୁଟେ କୁଣିଆ ପଲେଇ ଆସ୍ବା ହିଁ ଆସ୍ବା ଶ୍ରାବଣ ମାସରେ, ସେ ବି ନନଭେଜ୍ ଖାଇବା ଲୋକ୍ ଆସ୍ବା। ଆଉ ଯାହାକେ କି କେବେ ନାଇଁ ଆସ୍ଲା ଲୋକ୍ ଆସ୍ଲା ବୋଲିକରି ଯେନ୍ ବନେଇ ଦେସୁଁ, ସବୁ ଆମର୍ ଘରେ ଧରାମରା ଝିକାଟନା ହେଇଯାଇସୁଁ। ଆଉ ଏଇଟା ବନେଇ ଦିଅ, ସେଟା ବନେଇ ଦିଅ ବୋଲିକରି କହେସନ୍, ଆଣି ବି ଦେସନ୍। ତାର୍ ପରେ ଇ ଲୋକ୍ ନାଇଁ ଖାଉଥିବ, ସେ ଦିନଟା ଗୁଟେ ଟିକେ ଭଲ୍ ନାଇଁ ଲାଗେ କି ନାଇଁ? ସାଧା ସିମ୍ପଲ୍ ଖାନା ପିନା ଦେଇଦେଲେ ଭଲ୍ ଲାଗ୍ସି। ବାକି କେବେ ନାଇଁ ଆସ୍ଲା ଲୋକ୍ ଆସ୍ଲେ ତ କର୍ବା ଲାଗି ବାଧ୍ୟ ଆଏ, ହେଟା ବି ସତ୍ କଥା ଆଏ। ଆଉ ଆମେ ମାନୁଛୁଁ ନା ବୋଲିକରି ସେମାନେ ମାନବେ ନା ବୋଲିକରି କାଁ ଗ୍ୟାରେଣ୍ଟି ଅଛେ? କିଛି ଗ୍ୟାରେଣ୍ଟି ନାଇନ। ଯେତେ ଥର ବି ଆମେ ଶ୍ରାବଣ ମାସରେ ଶ୍ରାବଣ କରୁଥିଲୁଁ, ହେତ୍କି ବେଲେ ଆମର୍ ଘରକେ ଶିବ ଭଗବାନ ଲୋକ୍ ପଠଉଥିଲେ, ଟେଷ୍ଟ କରୁଥିଲେ କି ଇ କେନ୍ତା କରବା, କେନ୍ତା ନାଇଁ, ଭଲ୍ କରି କରବା କି ନାଇଁ ବୋଲିକରି। ଖାଲି ନନଭେଜ୍ ଖିଆ ମାନେ ହିଁ ଆସୁଥିସନ୍, ମାନେ ଆସୁଥିଲେ ହେ ଟାଇମ୍ରେ। ହେଥିଲାଗି ଆଉ କାଣା କହିବି ଆପଣମାନକେ? ଦେଖନ୍, ଭାତ ରେଡ଼ି ହେଇଗଲା, କାଙ୍କଡ଼ ଭଜା ବି ରେଡ଼ି ହେଇଗଲା, ମାଙ୍କଡ଼ ଖାଏ କାଙ୍କଡ଼ କଷି। ଆଉ ଏଇଟା ହେଲା କାଣା, ସଜନା ବେସର, ମାନେ ମୁନଗା ବେସର। ତାର୍ ପରେ ବିନି ଲାଗି ଯେନ୍ ଭାତଟା ବନେଇଥିଲି ପୁଲାଉ, ସେଟା ଦେଇଦେଲି ବିନିକେ। ଦହି ଅଛେ, ସଲାଡ୍ ଟିକେ ବନେଇକିରି ଖାଇଦେଲେ ହେଇଗଲା। ଦେଖନ୍, 1:30 ହେଇଗଲାନ। ନମସ୍କାର, କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଏବେ ଜଷ୍ଟ ଟିକେ ଟାଇମ୍ ମିଲଲା, ଆପଣମାନଙ୍କ ସାଙ୍ଗେ ଟିକେ କଥା ଆସି ଭାବିନି। କଥା ମାନେ କାଣା ଆଉ, ବିନି ଆସବା ଟାଇମ୍ ହେଇ ଆସଲାନ, ଆଉ ଏମାନେ ଖାନା ପିନା ଖାଇଲେ, ମୁଇଁ ବି ଖାଇଲି, ସେମାନେ ଗଲେ ଡ୍ୟୁଟି, ମୁଇଁ ଟିକେ ଲାଇଭ୍ ଷ୍ଟ୍ରିମ୍ କଲି। ଆଉ କାଣା କହିବି? ତ ଏବେ ସନ୍ଧ୍ୟା ଡ୍ୟୁଟି, ମାନେ ସନ୍ଧ୍ୟାର କାମ ଷ୍ଟାର୍ଟ ହେଇଯିବା, ବିନି ଆସୁ ଆଗେ। ତ ଲାଗି ରହୁନ୍ ମୋର୍ ଭିଡ଼ିଓରେ ଆପଣମାନେ। ଭେଟ୍ ନେଇ ହେଇଥାଇ, ଟିକେ ଭେଟ୍ ହେଇଗଲି ଏବେ। ଫ୍ରେଣ୍ଡ ଦେଖନ୍, ତାରପରେ ଦିପହରେ ଆଉ କିଛି ନିନ, ଇମାନେ ଆସଲେ, 2 ବଜେ ଆସଲେ ସାୟଦ, ହଁ, 2 ବଜେ ଆସଲେ। ତାରପରେ ଖାନା ପିନା ଖାଇଲୁ, ତାରପରେ ଟିକେ ରେଷ୍ଟ ନେଲି, ବିନିକି ଆଣିଦେଲେ ମାନେ ଯାଇକରି। ତ ସନ୍ଧ୍ୟା ବେଲେ ଟିକେ ମୁଙ୍ଗ ଦାଲର ପକୁଡ଼ି ଟିକେ ବନେଇଦେଲି, ଚାଏ ସଙ୍ଗେ ଖାଇଦେଲୁ। ଆଉ ଏଇଟା ହଜବେଣ୍ଡ ଆଉ ବିନି ଯାଇଥିଲେ, ଦୁଇ ଜଣ ମାର୍କେଟ ଆଡ଼େ ଯାଇଥିଲେ, କାଣା କିଛି ନେଇକରି ଆସ୍ବା କି ବୋଲିକରି କହେଲେ, ସେମାନେ ଯାଇଥିଲେ। ତ ହେ ଭିତରେ ମୁଇଁ ଟିକେ ରୁଟି ବନେଇ ଦଉଛେଁ, ରୁଟି ଆଗ ବନେଇ ଦଉଛେଁ, କାଏଁ ଯେ ନା ନନଭେଜ୍, ମାନେ ଚିକେନ୍ ନେଇକରି ଆସିଥିଲେ, ସେଟା ବନାବାର ଅଛେ। ତ ହେନ ମତେ ନା ହେ ପାଖେ ପାଖେ ବନଉଥିଲେ ଭଲ୍ ନାଇଁ ଲାଗେ, କାଏଁ ଯେ ନା ସେ ଅଟା ଯଦି ବାକି ହେଇଯିବା, ଦୁସରା ଭଲ୍ ମନ୍ଦ ଦିନେ ବି ଖାଇ ହେବା କି ନି। ତ ହେଥିଲାଗି ମୁଇଁ ଇଟା ଫାଷ୍ଟ ରୁଟି ବନେଇଦେଲି, ତାରପରେ ଏଇଟା ମୁଇଁ ଚିକେନ୍ ବନେଇ ଦଉଛେଁ। ସେ ସକାଲୁ ଡିମାଣ୍ଡ ହେଇଥିଲା ନା କିନି, ତ ରାତିନେ ସେ ଡିମାଣ୍ଡଟା ପୁରା ହେଲା। ତ ଇଟା ମୁଇଁ ବନଉଛେଁ ଚିକେନ୍। ଦେଖୁନ୍ ଆପଣମାନେ, ଇ ପ୍ରୋସେସ୍ରେ ସମସ୍ତେ ବନାସନ୍, ମୁଇଁ ଏକଲା ନୁହେଁ। ଆଉ ଯାରଟା ତାକେ ଟେଷ୍ଟ ଲାଗ୍ସି, ଯାରଟା ତାକେ ସୁନ୍ଦର ଲାଗ୍ସି। ତ ଆଉ କାଣା କହୁଥିଲି, ସେ ଶ୍ରାବଣ ମାସର ମୋର୍ ମା କହେସି, ଏଟା ଭଗବାନ ଟେଷ୍ଟ କରସନ୍, ଲୋକ୍ ଆଏସନ୍, ଆଉ ହେ ଟାଇମ୍ରେ ହିଁ ଲୋକ୍ ଆଏସନ୍, ଭଲ୍ ଭଲ୍ ଦିନେ ଲୋକ୍ ଆଏସନ୍ ନା, ଟେଷ୍ଟ କରସନ୍ ଭଗବାନ, ଇ କେନ୍ତା କରବା ବୋଲିକରି। ତ ଯେତେ ଥର ବି ଆଇସନ୍, ଆମେ ବାହାରୁ ବିରିୟାନୀ ଘିନିକରି ସେମାନକେ, ମାନେ ମ୍ୟାନେଜ୍ କରିଦେଇଛୁଁ। ନାଇଁ ତ ଘରେ ବି ଗୋଟେ ଥର ତ ଘରେ ବନେଇଲୁ, ଆଉ କେତେ ଝିକାଟନା ହେଇଗଲା, ହେଟା ତ ଆଉ କାଣା କହିବି, ସମସ୍ତଙ୍କର ଘରେ ଏନ୍ତି ହେସି ନ। ମାନେ ଯେନ୍ ଦିନେ ନେଇ ଖାଉଥିବ, ନେଇ ଛୁଉଁଥିବ ବୋଲେ ସେ ଦିନେ ଟିକେ ଅଡ଼୍ ଲାଗ୍ସି ନା କରବା ଲାଗି। ଆଉ କାଣା କରବ, ଲୋକ୍ ଆସ୍ଲେ ତ ବାଧ୍ୟ ନା କରବା ଲାଗି, ହେଥିଲାଗି ତିନ୍ ଥର ହେନ୍ତା ହେଲା। ଆଉ ଇଥରକ ଆମେ ନେଇ ମାନି, ଆମେ ନିଜେ ନନଭେଜ୍ ଖାଇବାଟା ମାନେ ଇ କରିଦେଲୁ, ମାନେ ନେଇ ମାନି ନା କି ନେଇ ଖାନା ପିନା ଖାଇଲୁ, କିନ୍ତୁ ଇଥର କେହି ବି ନେଇ ଆସି, କେହି ବି ନେଇ ଆସି। ଆଉ ହେନ୍ତା ହେସି ଆମର୍ ସାଙ୍ଗରେ, ହେନ୍ତା ହେଇଛେ ଇ ବର୍ଷ। କେନ୍ ବର୍ଷ ବି ହେନ୍ତା ନେଇ ହେଇଥାଇ, ଇ ବର୍ଷ ଫାଷ୍ଟ କରି ହେନ୍ତା ହେଲା। ତ ବିନି କହେଲା, "ମା, ମୁଇଁ ଅମଲେଟ୍ ଖାଇବି" ବୋଲି କହେଲା, ତାକେ ଅମଲେଟ୍ ବନେଇଦେଲି। ତାରପରେ ଚିକେନ୍ କଷା ହେଇଗଲା, କୁଡ଼କୁଡ଼ିଆ ଭଜା, ଆଉ ଦେଖୁନ୍ ଅମଲେଟ୍ ବି ରେଡ଼ି ହେଇଗଲା। ଭାତ ଟିକେ ଅଛେ ଦିପହରଟା, ମୁଇଁ ଖାଇଦେବି, କାଏଁ ଯେ ଫିକବାର ଅଛେ। ଆଉ ହେନ୍ତା ବି ଫିକବାର୍ ଲାଗି ମନ୍ ନାଇଁ, ଆଉ ହେଇ ସବୁ ଫିକବାରେ କିଛି ଆମର୍ ଲାଭ୍ ନାଇଁ ହୁଏ। ତ ଦେଖନ୍, ତାରପରେ ଇମନେ କାଣା ବୋଲେ କି ବନାଲ କି ନେଇ ବୋଲିକରି ତାଙ୍କର ଷ୍ଟାଫ୍ ଜଣେ ଫୋନ୍ କରିଥିଲେ, ସେମାନେ ଖାଇ ଖୁଆ ସାରଲି ନା ବୋଲି କହେଲା କି ଇମନେ କହୁଛନ୍, "ଦେଖ, ଲୋକ୍ ଖାଇକରି ଶୋଇ ସାରଲେନ, ଆର୍ ତମେ ଯେ ନେଇ ବନାବାର୍ ତା, ନେଇ ରାନ୍ଧବାର୍ ତା, କେତେ ଲେଟ୍ କରୁଛ" ବୋଲୁଛନ୍। ଇ ଗୋଟେ ଲେଟ୍ରେ ସେମାନେ ନେଇକରି ଆସ୍ଲେ ସେ ଜିନିଷଟା, ଆଉ ସେଟା ଟିକେ କଷାକୁଷି କରି କରି ତାକେ ଟିକେ ଭଜା ଭୁଜି ହଉ ହଉ ଟାଇମ୍ ଲାଗ୍ବା କି ନି? ତ ତାରପରେ ବାହାରକେ ଗଲେ ଆଉ ତାଙ୍କର ଷ୍ଟାଫ୍ ମାନଙ୍କର ସାଙ୍ଗେ ମିଟିଂ କରୁଥିଲେ, ନେଇ ଖାଇଥାଇ ତା ଇଟା। ତ କପଡ଼ା ଟିକେ ରଖିଦେଇଥିଲି ଜମା କରି କରି, ହେଟା ସାଇଜ୍ ସୁଜା କରିକି ରଖିଦେଲି। ତାରପରେ ଇନ ଆସ୍ଲି, ଖାନା ପିନା ସରଲା, ସେମାନେ ଆସ୍ଲେ, ଖାନା ପିନା ସରଲା। ଖାଇବା ବେଲେ ଭିଡ଼ିଓ ବନାଲେ ଟିକେ ପସନ୍ଦ ନାଇଁ କରନ୍ ଆମର୍ ଘରେ, ଆଉ ହେଥିଲାଗି ମୁଁ ଆଉ ଭିଡ଼ିଓ ନାଇଁ କରିନ ସେ ଟାଇମ୍ନେ। ଆଉ ହେନ୍ତା ବି ଭିଡ଼ିଓ ଲମ୍ବା ହେଇଯାଇଥିତା କିନି, ହେଥିଲାଗି। ତ ଏନ୍ତା ସବୁ ଚାଲିଛେ ଆମର୍ ଘରେ। ଆଉ କାଣା କହିବି, ତ ଖାଇବା ବେଲେ ଭିଡ଼ିଓ ନାଇଁ କରି, ତ ଖାଇ ପିଇ ସାରଲି, ଆଉ ଏଇଟା ଧୁଆ ପୋଛା କରିଦଉଛେ, ଯେନ୍ଟାକି ସମସ୍ତେ କରସନ୍। ଆଉ ରାତିର୍ ବେଲେ ଧୁଆ ପୋଛା କରିଦେଲେ ବହୁତ ହି ଭଲ୍ ଆଏ। ଆଉ ନନଭେଜ୍ କରିଥିବ ନା, ସେଟା ପୁରା ଘାଣ୍ଟି ଚଟକି ହେଇଯାଇଥିବା ପୁରା ଲାଗ୍ସି, ସବୁଆଡ଼େ ଝିଟି ଝୁଟା ହେଇଥିବା ପୁରା ଲାଗ୍ସି, ଯେନ୍ତା ଗୁଟେ ଅଜବ ଲାଗ୍ସି, ମାନେ ଟିକେ ଅଡ଼୍ ଲାଗ୍ସି। ତାର୍ ପରେ ସକାଲ ପାଇଲେ ଗୁରୁବାର ଅଛି ନା, ହେଥିଲାଗି। ତ ଆଉ କାଣା କହିବି ଆପଣମାନକେ, ଆଉ ଯେତ୍କି ଖାଇବ ନାଇଁ, ହେତ୍କି ଧାଇଁବ ଆଏ ନନଭେଜ୍। ସତ୍ କଥା ଏଇଟା। ଟିକେ ଜଷ୍ଟ ଖାଇବ କି ନାଇଁ, ସେଟାକେ ହଜମ କରବା ଲାଗି ଇ ସବୁ ଚାଲିଥିବା ପାଲା, ଧୁଆ ପୁଛା, ମଜା ଧୁଆ, ଇ ସବୁ ମାନେ ମତେ ତ ଟିକେ ଇଏ ଲାଗ୍ସି। ହେଥିଲାଗି ନନଭେଜ୍ କରବା ଲାଗି ମତେ ଗୋଟେ ଗୋଟେ ଥର ମନ୍ ବି ନାଇଁ ଲାଗେ, କାଏଁ ଯେ ନା ବହୁତ ଘାଟି ଚୁଟକି ହେବା ଲାଗି ପଡ଼୍ସି। ଖାଇବ ନାଇଁ, ହେତ୍କି ଧାଇଁବ ଆଏ। ତ ଚିକନ୍ ଚାକନ୍ କରିଦେଲି ମୋର୍ ଗ୍ୟାସ୍ କାଉଣ୍ଟରକେ। ଫ୍ରେଣ୍ଡ, ଧୁଆ ମଜା ସରିଗଲା, ଖାନା ପିନା, ଧୁଆ ମଜା ସବ୍ କିଛି ସରିଗଲା। ରାତିର୍ ବଡ଼ କାମଟେ ନିପଟିଗଲା। ଫିର୍ ଯାଉଛେଁ ମୁଇଁ ଶୋଇବା ଲାଗି। ଗୁଡ୍ ନାଇଟ୍ ଆପଣମାନକେ ସମସ୍ତଙ୍କେ, ଆଉ ଶୁଭରାତ୍ରି। ବାଏ।